ହ୍ୟାଲୋ, ହାଏ, ନମସ୍କାର, ଜୁହାର। ଅଛନ୍ କେଁ ଆପଣମାନେ ତିଆର? ଭଲ୍ ଲାଗଲେ ମୋର୍ କବିତା, କରବେ ଟିକେ ଲାଇକ୍, କମେଣ୍ଟ, ସେୟାର। ତ ଆସୁନ୍ କବିତାକେ ଯିମା। କବିତାର ଶୀର୍ଷକ ତାହାକେ କହେମା ଭାଇ। ଆରେ ଭାଇ ବହେନ ବୋଲି ଗୁଟେ ସମ୍ପର୍କ ରାଖି ଦେଇଛେ ବାନ୍ଧି, ଆର୍ ଭାଇ ରହିକରି ବହେନ ମାନେ ମରୁଛନ୍ କାନ୍ଦି କାନ୍ଦି। କେନ୍ତା କରି ମରୁଛନ୍ ଯେ ମୁଇଁ ଦେଉଛେଁ କହି, ସବୁ ଜାନିକରି ତମେ ତୁମ୍ ପଡ଼ିଅଛ ରହି। ଧରମ୍ ଦେବତାକେ ରଖି ସାଖି, ଧରମ୍ ଦେବତାକେ ରଖି ସାଖି, ଭାଇକେ ବହେନ ବାନ୍ଧସି ରାଖି, ଆର୍ କହେସି, ଭାଇରେ, ମୋର୍ ଦୁଃଖ ସୁଖ ବେଲେ ତୁଇ ମତେ ସାହା ହେବୁ, କିଛି ନାଇଁ ଦେଲେ ନାଇଁ ଦେବୁ, ମତେ ଯେନ୍ତା ସମ୍ମାନ ଦେସୁ, ଅଲଗା ବହେନକେ ବି ତୁଇ ଦେବୁ, ଅଲଗା ବହେନକେ ବି ତୁଇ ଦେବୁ। লগର ବହେନକେ ସମ୍ମାନ ଦେଲେ ତୋର୍ ବହେନକେ ଲୋକ୍ ସମ୍ମାନ ଦେବେ, লগର ଯଦି ଇଜ୍ଜତ ନେବୁ, ଲୋକ୍ ତୋର୍ ଇଜ୍ଜତ ବି ନେବେ। କରବ ତମେ ଯେନ୍ତା, ପାବ ତମେ ହେନ୍ତା। ବିଧାତା ତମକୁ ଭାଇ ବନେଇଛେ, ତୁମେ ଭାଇ ହେଇକରି ରହେବ। କାହାର ମା ବହେନକେ ତୁମେ ଖରାପ କଥା ନାଇଁ କହେବ। ତମକୁ ବନେଇଛେ ଭଗବାନ ଭାଇ। ଭାଇ, ଭାଇ ମାନେ କାଣା? ଭାରତ ଇଜ୍ଜତ ରକ୍ଷକ। ମୋର୍ ମତରେ ଭାରତର ଇଜ୍ଜତ ରକ୍ଷକ। ଯଦି ରକ୍ଷକ ହେବା ଭକ୍ଷକ, ବୋଲେ ଆମେ କାହାକେ ଦେମା ଦାୟୀ, ବୋଲେ ଆମେ କାହାକେ ଦେମା ଦାୟୀ? ମାନି ଗୁନି କରି ଯେ ରହେଲା, ତାହାକେ କହେମା ଭାଇ, ତାହାକେ କହେମା ଭାଇ, ତାହାକେ କହେମା ଭାଇ। ଯେନ୍ ମାନକର୍ ଭାଇ ଦାଦା ନାଇନ, ମନକେ ଦୁଃଖ ନାଇଁ କରବ। ଯେନ୍ ମାନକର୍ ଭାଇ ଦାଦା ନାଇନ, ମନକେ ଦୁଃଖ ନାଇଁ କରବ, କି ନାଇଁ ତମେ କାନ୍ଦବ। ମୁଇଁ ତୁମର ଦଦାଏ, ମତେ ରାଖି ବାନ୍ଧବ, ମତେ ରାଖି ବାନ୍ଧବ, ମତେ ରାଖି ବାନ୍ଧବ। ତ ଫେର୍ ଗାଏ ଜୁହାର। କେନ୍ତା ଲାଗଲା ମୋର୍ କବିତା କମେଣ୍ଟ କରବେ ଆର୍ ଜଣାବେ। ଆପଣମାନକର୍ କମେଣ୍ଟ ଆମକୁ କହେବାର୍ ଲାଗି ଆଉ ଟିକେ ଉତ୍ସାହିତ କରସି। ତ ବହୁତ ବହୁତ ଧନ୍ୟବାଦ।